ଆଉ ବସି ଦେଖ ନାନୀ, କେତେ ଜଲଦି ସକାଳ ହେଇଗଲାନ ଯେ। ଖରା ଦିନ ନା, ବସ୍ ହରମାଲା ହରମାଲା ଚାଲିଯିମା। ଖଟରେ ଖାଇଲେ ପିମ୍ପୁଡ଼ି ହବ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ଏଇଟା ଏନିକେ ରେଡ଼ି ହେଇଗଲିନ, ବେଲେ ନାଇଟ୍ କେ ରାପିଡ଼ ପାଇବାର ବେଲକି କିଛି ଲଗାବାର ବି ନାଇଁ ଥେଲ୍। ଖାଲି କିନି ଫ୍ରେଶ୍ ପତର ହେଇ ଦେଇଛେଁ। ଆଉ ବସ୍ଟା ଅଛେ 5:50ରେ, ଇହାଦେ ନିକେ 5 ବି ନାଇଁ ବାଜବାର ତେଲ୍। କେନ୍ କେ ତ ଯିବାର ହେଲେ ନିକେ ଜଲ୍ଦି ଟିକେ ଉଠି ପଡ଼ବାର୍ କେ ହେସି, ନା ହେଲେ ଘରେ ଥିଲେ କିଏ ଉଠୁଛେ ଏତେ ଜଲ୍ଦି? କାଲି ତ ବସ୍ କ୍ୟାନସେଲ୍ ହେଇଗଲା, ବେଲେ ନିକେ ଆଜି ଆଉ ଗୁଟେ ବସ୍ରେ ଯିବାର ଅଛେ। ଇନୁ ଏକା ଛାଡୁଛେ ହତା ବସ୍ ବୋଲିକିରି ମାନେ 5:50ରେ। ସେ ଫେର୍ ଯାଉଛେ କି ନି କିଏ ଜାନେ। ଆଉ ଯିମି, ଏଇଟା ମୁଇଁ ମାମୁଁ ଘରେ ରହେବି ବି। ଆଉ ଆପଣମାନେ କିନି କେତେ ଜଣ ଜାଣି ବି ନାଇଁ ଥିବେ, ମୁଇଁ ଏଇଟା ନାଇଁ ମୋର୍ ନାନୀ ଘରେ ଅଛେ ଆଠମଲ୍ଲିକରେ। ଆଉ ନାନୀ ଘରକେ ଏଇଟା ଆସିଥିଲି, ବେଲେ କାଲି ବି ଯିବାର ଥିଲା, କାଲି ଗଲୁ ବସ୍ ଷ୍ଟାଣ୍ଡରୁ ଫିରି ଆଇଲୁ, ବସ୍ ନି ଆଇଲା ଯେ, ବେଲେ ଆଜି ନିକେ ହେଟା ଯିମି, ବସ୍ ଅଛେ। ତ ମୁଇଁ ଏଇଟା ରେଡ଼ି ହେଇଗଲିନ। ବସ୍ରେ ଗଲେ ନିକେ ବହୁତ ହି ଡର୍ ଲାଗ୍ସି, ହେଥିର୍ ଲାଗି ମତେ ବସ୍ର କିନି, ବସ୍ରେ ଯିବାର ଆସିବାଟା ଟିକେ ଏତେ ଭଲ୍ ନାଇଁ ଲାଗେ। ମାନେ ଆମେ ନିକେ ପ୍ରାୟ ବି ପଲାସୁଁ ସ୍କୁଟିରେ, ସବୁ ତ ଆମର୍ ପାଖେ ପାଖେ ଅଛନ୍, ବେଲେ ବାଇକ୍ ଆଉ ସ୍କୁଟିରେ ପଲାସୁଁ, ବସ୍ରେ ଟିକେ ଏତ୍କି କରି ଯାଉଁ ବି ନାଇଁ। ବେଲେ ନିକେ ଜଲ୍ଦି ବି ଟିକେ ପଲାମୁ, କେଁ ବସ୍ର କଥା ବି ଠିକ୍ ଠିକନା ନାଇଁ, କେତେବେଲେ ପଲେଇ ବି ଯିବା ଜଲ୍ଦି। ତ ନାନୀ ଏଇଟା ରେଡ଼ି ହଉଛେ, ମତେ ନେଇ ଛାଡ଼ବା ବସ୍ ଷ୍ଟାଣ୍ଡ ତ। ଆଉ ନାନୀ ଘରୁ ନିକେ ବସ୍ ଷ୍ଟାଣ୍ଡ ବହୁତ ହି ପାଖେ, ବେଶୀ ବି ଦୂର ନୁହେଁ, ସେ ଦୁଇ ପାହା ଦେଲେ ବସ୍ ଷ୍ଟାଣ୍ଡ ଏ। ହେଲେ ବ୍ୟାଗ୍ ବୁଗା ଧରିଥିଲେ ଟିକେ ହାଲିଆ ଲାଗ୍ସି ଆଏ କିନି କହୁନ୍। ଆଉ ବସି ଦେଖ ନାନୀ, କେତେ ଜଲ୍ଦି ସକାଳ ହେଇଗଲାନ ଯେ। ଖରା ଦିନ ଏ ନା, ବସ୍ ହରମାଲା ହରମାଲା ଚାଲିଯିମା। ବଡ଼ା ଡର ଲାଗ୍ସି ବା ମତେ ବସ୍ରଟା, କେତେବେଲେ ଆଇବା, କେତେବେଲେ ପଲାବା ବୋଲିକିରି। ପୁରୀ ଛାଡ଼ି ଆଇସିଲୁ ବା ଟିକେ। ବାଇ ସୁନୁ। ଆମେ ଏଇଟା ନିକେ ଫାଇନାଲି ପହଞ୍ଚି ଗଲୁନ ବସ୍ ଷ୍ଟାଣ୍ଡରେ, ଆଉ ବସ୍ ବି ଲାଗିଛେ। କେତେଟା ବସ୍ ଆନି ଆଇ ଲାଗିଛେ ରେ ସକାଳୁ ସକାଳୁ ବୋଲିକି ଆସେ। ଏଇଟା ହତା ଲେଖିଛି ଯେ। ଆପଣମାନେ ବି ଯଦି ଆସିଥିବେ ନିକେ ଆଠମଲ୍ଲିକ, ତାହେଲେ ଜାନିଥିବେ ଯେ କେତେ ଜଙ୍ଗଲ ପଡ଼୍ସି। ବେଲେ ଏଇଟା ନିକେ ମୁଇଁ ନାନୀ ଘରକେ ଆସିଥିଲି, ଆଜି ଏଇଟା ଘରକେ ରିଟର୍ନ ହଉଛେ, ବାଟେ କେତେ ଜଙ୍ଗଲ ପଡ଼୍ସି ଯେ ନିକେ ଆପଣମାନଙ୍କୁ ମୁଇଁ ଦେଖଉଛେ ଭିଡ଼ିଓରେ। ତାପରେ ଏଇଟା ମୁଇଁ ପହଞ୍ଚି ଗଲିନ ମହାନଦୀ ବ୍ରିଜରେ। ବୌଦ୍ଧର ବ୍ରିଜ, ବହୁତ ବଡ଼ ବ୍ରିଜ ନା, ଆପଣମାନେ ଆସିଥିଲେ ବି ଦେଖିଥିବେ। ଆର୍ ପାଏନ୍ ଦେଖୁନ୍ କେତେ ପୁରା ଝଲଝଲେଇ ଯାଉଛି ଯେ, ଖରା ଦିନେ ଏନ୍ତା ପାଏନ୍ ଟିକେ ପାଇଲେ ନିକେ ବହୁତ ବଢ଼ିଆ ଲାଗ୍ସି। ଆଉ ମୁଇଁ ନିକେ ଏଇଟା ବସ୍ ଷ୍ଟାଣ୍ଡ ତକ୍ ନାଇଁ ଯାଇ, ଆମର କି ମେଡିକାଲର ପାଖାପାଖି ଯେନ୍ ଗୁଟେ ପେଟ୍ରୋଲ ଟାଙ୍କିଟେ ନାଇଁ ଅଛେ କେଁ, ହେନ ଏକା ବସ୍ ଲାଗିଥିଲା, ସୋନପୁରର ବସ୍ ପରା ଡାକି ଗଲେ, ତ ସିଫ୍ଟ ହେଇ ଦେଇଛେ ମୁଇଁ ଏଇଟା ହେନୁ ହେନକେନ। ଆରୁ ଫାଇନାଲି ପହଞ୍ଚି ଗଲିନ ଏଇଟା ମାମୁଁ ଘର ଦୁକାନ ସାମନାରେ ନ ମୁଇଁ ଏଇଟା ବସିଛେଁ। ଆଉ ମେଡିକାଲ ସାମନାରେ କିନି ମୋର୍ ମାମୁଁର ମେଡିସିନ ଷ୍ଟୋର ଅଛେ। ଆଉ ଦେଖୁନ୍ ସକାଳୁ ସକାଳୁ କେତେ କଷ୍ଟମର ବି ଆସିଲେନ ମାମୁଁର ଦୁକାନକେ। ଆଉ ଛକ୍କେ ମତେ ନେଇଯାଇଥିଲେ ଅମିତ ମାମୁଁ, ବେଲେ ଅମିତ ମାମୁଁର ସାଙ୍ଗେ ଏଇଟା ମୁଇଁ ଯାଉଛେଁ ମାମୁଁ ଘରକେ। ଟିକେ 1-1.5 କିଲୋମିଟର ପଡ଼ି ଯାଏସିନ ଛକୁ। ଫାଇନାଲି ପହଞ୍ଚି ଗଲିନ ମାଉସୀ ଘରକେ, ଆର୍ ବାରିଆଡ଼କେ ନିକା ଗୋଡ଼ ଧୁଇଛେ। ମାଉସୀ ଘର ପ୍ରିନ୍ସିପଲ ଏ, ବାହାରୁ ଆଇଲେ ଗୋଡ଼ ଧୁଇବ। ଆମର ଘରେ ବି ନିକେ ଆମର ହେନ୍ତା ଚାଲସି, ବାହାରୁ ଯଦି ଆସମୁ ବେଲେ ନିକା ଗୋଡ଼ ଧୁଇକରି ଘରକେ ଏଣ୍ଟ୍ରି କରାହେସି। ଏକ୍ଚୁଆଲିରେ କିନି ଭୋକ୍ ବି କଲାନ, ନାନୀ ଘରୁ ବିସ୍କୁଟ କେତେଟା ଖାଇକିରି ଆସିଥିଲି। ଆଉ ଏଇଟା ମାଉସୀ ଆର୍ ମାଇଁ ବନେଇଛନ୍ ଚକୁଳି, ତାର ସାଙ୍ଗେ ମାନେ ଗୁଡ଼ ଆନିଛନ୍, ମୁଇଁ ସସ୍ରେ ଖାଉଛେଁ। ଏଇଟା ନିକେ ମତେ ଦଳିଆ ଦେଇଛନ୍, ଦଳିଆ ଟିକେ ମତେ ହେତେ ଭଲ୍ ବି ନାଇଁ ଲାଗେ ଖାଇବାର୍ କେ। ହ୍ୟାଲୋ, ଜୁହାର, ଜୟ ମା ମାହେଶ୍ୱରୀ, ଜୟ ଜଗନ୍ନାଥ। ମୁଇଁ ଆରାଧନା ସ୍ୱାଗତ କରୁଛେଁ ଆମର ଚ୍ୟାନେଲ୍ ଥାନାପତି ବ୍ଲଗ୍କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ, ମୁଇଁ ବି ବହୁତ ଭଲରେ ଅଛେଁ। ଆଉ ଫ୍ରେଣ୍ଡସ୍, ଆଜିର ଭିଡ଼ିଓକେ ନିକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖିବେ। ଯଦି ଆପଣମାନକେ ଭଲ ଲାଗେ ତାହେଲେ ଲାଇକ୍ କରିବେ, ସେୟାର କରିବେ। ଆଉ ଯେନ୍ମାନେ ମୋର ଚ୍ୟାନେଲ୍କେ ନୂଆ ଆସିଛନ୍, ପ୍ଲିଜ୍ ଜଲ୍ଦି ଜଲ୍ଦି ଯାଇକି ସବସ୍କ୍ରାଇବ୍ କରିଦେଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦେଉନ୍, ଯେତେବେଲେ ମୁଇଁ ନୂଆ ନୂଆ ଭିଡ଼ିଓ ଅପଲୋଡ଼ କରମି, ଆପଣମାନେ ସେତେବେଲେ ନୋଟିଫିକେସନ୍ଟା ପାଇପାରବେ। ଆର୍ ମୁଇଁ ନିକେ ଇହାଦେ ଏଇଟା ମୋର୍ ମାଉସୀ ଘରେ ଅଛେଁ, ଆଉ ସନ୍ଧ୍ୟା ଆଡ଼େ ଯିମି ମୋର୍ ମାମୁଁ ଘରକେ। ଅଲିନ୍ ବି ଆସିଛେ। ଆ ଟିକେ। କାର୍ ଲାଗି ମାଇଁ ଏଇଟା? ମୁଇଁ ଗେଷ୍ଟ ତ ଏନ ଫୁଲ୍ ହେଇଛନ୍ କାଁ ବୋଇଲି ତମର ଫ୍ରୁଟ୍ସ ଦେଖିକିରି। ନାଇଁ, ଆମର ଲାଗି ଏଇଟା। ନାନୀ, କେନ୍ତି ଆଇଲେ କି? ତାଙ୍କର୍ ଲାଗି ଏଇଟା ସ୍ପେସିଆଲି ବୋଲ। ନାନୀ, ନାନୀ, କେନ୍ତି ଆଇଲେ କି? ଖଟରେ ଖାଇଲେ ପିମ୍ପୁଡ଼ି ହବ। ଟିକେ ଦେଖେଇଥିଲେ କେଁ? ଇଏ ଉଡ଼ିକି ଆଇଥିଲା। ଜାନ ବୁଝା। ଏ ପୁରା ଧଳା ଦିଶୁଛେ ଗୋ। କାଁଟା ଏଇଟା ବୋଲଛେ? ଦେଖୁନ୍, ଏଇଟା ମାଉସୀ ଘରେ ଆଜି କାଣା କାଣା ରନ୍ଧା ହେଇଛି ଯେ, ଆଲୁ କୋବିର ଭଜା କରାହେଇଛି, ଏଇଟା ତାୱା ଭଜା। ଆରୁ ଏଇଟା ଡାଲି ଏ, ରାହାଡ଼ି ଡାଲି ମତେ ବହୁତ ବଢ଼ିଆ ଲାଗ୍ସି କେନ୍ତା ଯେ। ଆଉ ଯେବେ ବରପାଲି ଗଲେ ନିକେ ମାଉସୀ ଜାନିଛନ୍, ରାହାଡ଼ି ଡାଲି କା କରସନ୍, ମସ୍ତ ଲାଗ୍ସି ତାଙ୍କରଟା। ଆଉ ଏଇଟା ଖଟା ଏ, ଟମାଟୋ ଖଟା। ଏବେ ଟିକେ ଟେଷ୍ଟ ଲାଗୁଛି ନା, ରେଟ୍ ହେଲା କି ସେ ଭଲ୍ ଲାଗୁଛି ବି। ବୋଇଲେ ଆର୍ ଟିକେ ଗଲେ ନିକେ ଆମେ ଖାଇମୁ ନ, ଟାଇମ୍ ବି ନିକେ ହେଇ ଆଇଲାନ। ବଢ଼ା ହେଇଗଲାନ ଆମର୍ ଖାନା, ଯାଉ ଖାଇଦେମା, ଟାଇମ୍ ବି କିନି ହେଇଗଲାନ। ଆଉ କାଣା କାଣା ରନ୍ଧା ହେଇଛେ ତ ମୁଇଁ ଆପଣମାନକେ ଆଗରୁ ବି କହିଲିନ, ଆଉ ଥରେ ଦେଖେଇ ଦଉଛେଁ, ଦେଖୁନ୍ କାଣା ହେଇଛେ ଯେ। ଆର୍ ଇହାଦେର୍ ଖାନାରେ ତ କମ୍ପଲସରି ପୁରା ଆମ୍ ହଉଛେ କିନି କହୁନ୍। ଆଜି ଏଇଟା ମାଉସୀ ଘରେ ନିକେ ପୁରା ଫୁଲ୍ ଗ୍ୟାଦରିଂ ଅଛେ। ଆରୁ ଦଶହରା ବେଲେ ନିକେ ବି ବହୁତ ହି ଭିଡ଼ ହେସନ୍। ଆଉ ମୋର୍ ପୁଅର୍ ଦିହି ଟିକେ ଭଲ୍ ନାଇଁନ କିନି ବୋଇଲେ ସମସ୍ତେ ଦେଖି ବି ଆସୁଛନ୍। ଆର୍ ଆମେ ବି ଏଇଟା ଆସିଛୁଁ ମା ଘରେ ନିକେ, ଆଜି କାର୍ଡ ବି ଦେଇ ଆସିଛନ୍ ତ ହେଥିର୍ ଲାଗି ଆସିଛନ୍। ଆର୍ ବିହାଘର ବି ଗୁଟେ ଥିଲା ଦାଦା ଗୁଟେର, ବୋଇଲେ ଆସାନୀ ଘରେ ବି ଏଇଟା ଆସିଛନ୍। ତ ଏଇଟା ଆମେ ସମସ୍ତେ ବସିଛୁ। ଆର୍ ମୋର୍ ନାନୀ ନିକେ ମିଠା ମୁଠି ଆନି ଦେଇଛନ୍, ବୋଇଲେ ଖାଏମା ଯଉଁ, କାଣା କାଣା ଆନି ଦେଇଛନ୍ ଯେ ବି ଦେଖମା ଆସୁନ୍। ସବୁ ଟାଇପ୍ସର ଏଇଟା ମିଠା ମାନେ ଅଛେ, ଆଉ ରସବରା ବି ଅଛେ ଏଇଟା। କାଁ ହେଲ? ମାମୁଁ ଘରକେ ଯିମା ତ? ଚଲ, ଚଲ। ଚଲ, ମାମୁଁ ଘରକେ ଯିମା ନା ଜଲଦି। ମାଲିପଡ଼ା ଯିମା, ଚଲ, ଛୋଟି ଆଣ୍ଟି ଥିବା ସେନେ, ଚଲ। ଚଲ, ଚଲ। ଚଲ, ଚଲ, ଆସନି କିଟା। ହଁ ଗୋ, ତୋର ଆଣ୍ଟି ଗୋ, ମୁଇଁ ତୋର ଆଣ୍ଟି ଗୋ, ତୋର ଆଣ୍ଟି। ମାମୁଁ ଘର ଆର୍ ମାଉସୀ ଘର ନିକେ ପୁରା ପାଖେ ପାଖେ ବୋଇଲେ ଆମେ ଏଇଟା ମାଉସୀ ଘରେ ଥିଲୁ, ଏବେ ଜଷ୍ଟ ଯାଉଛୁ ଏଇଟା ମାମୁଁ ଘରକେ ରାତିରେ। କାଁ ସାପ ମା ଏଟା? ହେଥିର୍ ଲାଗି ଲାଇଟ୍ ମାରିକେ ଯିବାର କଥା ଚାହିଁ ଗଲା, ଦେଖଲ ଛୁଏ। ବାହୁନିର ନୁହେ। ବାହୁନି ପରେ ଚିତି ସାପ। ହଇ ରେ ବୁଆ, ଏ, ତମର ଆଡ଼େ ଯାଉଛି, ଯା, ଯା, ଯା। ଫୁତକା ଗୋ, ଫୁତକା। ପହଞ୍ଚି ଗଲୁନ ମାମୁଁ ଘରେ। ଇହାଦେ ନାଇଁ, ଆମର ଛୁଆମାନେ ଏତେ ମଜା କରବେ ଯେ ନାଇଁ କହୁନ। ମୋର୍ ବନି ରେ, ମୋର୍ ବନି ରେ, ମୋର୍ ସିନୁ ବନି ରେ। ଆସ, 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 ଆସ। ଆଣ୍ଟି, କାଁ କଥାଟେ କହିମି କାଁ? ଏ ବାବା, ନମ ଦେଖତେ ରେ, ଏ ସିନୁ ମୁନୁ ନମ ଦେଖତେ ରେ। ଦିଦି। ବନି ରେ, ମୋର୍ ସୁନୁ ବନି ରେ, ହେ ଦେ ଖାଇଛେ ରେ, ଖାଇଛେ। ବୁଝୁ, ଦିଦି ବୋଇଲୁ ମତେ। ମତେ ପାଟି ଦେବୁ ତ? ନାଇଁ ଦଉ। ମୁଇଁ ଦେମି ତତେ। ପାଇଦେ, ପାଇଦେ। ବନି, ମା କାହିଁ ଗଲେ? ବୁଲି। କେନ୍ ଆଡ଼େ ମା ବୁଲି ଯାଇଛନ୍? ହାଁ? ହେଲେ। ମା କାହିଁ ଯିବୁ? ହଦି। ମୁଇଁ କିଏ ବୋ? ମୁଇଁ କିଏ ରେ ବନି? ମୁଇଁ କିଏ ଟିକେ କହିଦେ ତ। ଦିଦି। ହଁ, ହଁ, ଦେମି, ଦେମି। ଛୋଟି ରେ। ଆଜ୍ଞା ବୋଲ, ଛୋଟି। ନାଇଁ, ଆବା ଯା, ମୋ ଛୋଟୁ ନା ପୁରା ଚଣ୍ଡି ହେଇଯିବ। ଚଣ୍ଡି ହେଇଯାଇଛି ପୁରା। ସବୁଆଡ଼େ ପଛେ ବର୍ଷା ହଉଥିଲା ନିକେ, ଆମର ଆଡ଼େ କେବେ ବର୍ଷା ବି ନାଇଁ ହଉଥି, ଆର୍ ଖାଲି ପବନ ଟିକେ ହେଇକିରି ନିକେ ବନ୍ଦ ହେଇଯାଏ। ହେଲେ ଆଜି ନିକେ ଘଡ଼ଘଡ଼ି ବିଜୁଲି କେତେଟେ ବି ଆସଲାନ, ଆଉ ବର୍ଷା ହେବା ଲେଖା ଲାଗୁଛେ। ତ ଫ୍ରେଣ୍ଡସ୍, ଏତ୍କିନ ଭିଡ଼ିଓ କରୁଛେଁ, ରହିଲି, bye bye, take care and good night.